କେତେବେଲେ ସେ ଟ୍ରେନ୍ ଆଉଛେ ଯେ। ପୁରା ଭୁକେ ସୁସେ। ଘରୁ ପଖାଲ ଦୁରା ହେଲେ କି ଭୁଜା ଭୁଜି ଦୁରା ଧରିଥିତୁ ଗା ବାବୁ, ଖାଇଥିତା ହେଲେ। ଦେଖ ତ କେନ୍ତା ହଉଛେଁ ଇନେ ଯେ। ହାଁ? ସେ ଆରେ ଇଏ କଥା ହେଇଗଲାନ, ଗାଡ଼ି ମଟର। ସେ ଟିଟି ମାଷ୍ଟର ବି ନାଇଁ ଆବାର୍। କେତେ ସେ ଆଲାଉନ୍ସ ଟେ ବି ନାଇଁ କବାବା, କେନ୍ତା ହେବା ଯେ ଇଟା? ପୁରା ଅଥା ବିଥା ଲାଗଲାନ ରେ ବାବୁ, ପୁରା ମୋର୍ ମୁଡ୍ ଦୁଖେଇ ବସଲାନ, ଶୁଇସି ଟିକେ ଗା। ସତେ। ସେ ଆଇଲେ ମତେ, ସେ ଟିଟି ଆଜ୍ଞା ଆଇଲେ କହବୁ ମତେ, ମୁଇଁ ଶୁଇସି ଟିକେ, ହେଲା। ହଁ ଦାଦା, ଶୁଅ ତ। ହଁ। ଇନ ଶୁଅ ତ। ଓ ଦା, ହଁ, ଆଜ୍ଞା ଆଇଲେନ, ଓ ଦା, ଆଜ୍ଞା ଆଇଲେନ, ଉଠ, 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 ପଚର। ଆଜ୍ଞା, ନମସ୍କାର ଆଜ୍ଞା। କାଁ କରୁଛ ବେ? ଆଜ୍ଞା, ଯିମୁ। ଚାଲ। ନାଇଁ। ସିଆଡ଼େ, ସିଆଡ଼େ ଚାଲ। ହଁ, ଆଜ୍ଞା। ଚାଲ, ସିଆଡ଼େ ଚାଲ। ଆଜ୍ଞା, ଆଜ୍ଞା। ସିଆଡ଼େ ଚାଲ। ଆଜ୍ଞା। ଏ ବାହୁ। ଆଜ୍ଞା। ଆଜ୍ଞା, ଶୁଇ ଦଉଛନ୍ ଆଜ୍ଞା, ଉଠୁନ୍। ଆଜ୍ଞା। ଉଠୁନ୍। ଉଠୁନ୍ ଆଜ୍ଞା, ଟିକେ ଆଜ୍ଞା। ଉଠୁନ୍। କାଁ ହେଲା ବୋ? ଆଜ୍ଞା, ସେ ରେଲ୍ କେତେବେଲେ ଆଏବା ଯେ ଆଜ୍ଞା? କେନ୍‌କେ ଯିବ ଯେ ବୋ? କୋରାପୁଟ ଯିମୁ ଆଜ୍ଞା, ଦାଦନ ଖଟି ଯାଉଛୁ ଆଜ୍ଞା, କାମ୍ ଧାମ୍ କିଛି ନାଇଁ ମିଲବା, ଯାଉଛୁ ଇଟା। ଯେନ୍‌କେ ଯିବ ଆଲାଉନ୍ସ ହେବା ଇହାଦେ। ଯା। ଆଲାଉନ୍ସ ହେବା ଇହାଦେ, ଯାଅ, ଯାଅ, ହାଡ଼େ ଯାଅ। ପଳାଅ, ହାଡ଼େ। ଯାଅ। ଆଲାଉନ୍ସ ହେବା ଇହାଦେ, ଯାଅ। ହାଡ଼େ ଯାଅ, ବସ, ବସ। ଇନେ ବଇଥିମୁ ଆଜ୍ଞା? ହେଲେ ବସ, ବସବାର ଜାଗା ଅଛେ, ହେଲେ ବସ, ବାଟେ ବାଟେ କାଣା ପିଇଛ? ଆଜ୍ଞା, ଇନେ? ହଁ। ଆଟେନସନ୍ ପ୍ଲିଜ୍, ଗାଡ଼ି ନମ୍ବର 23587, ରାଉରକେଲା କୋରାପୁଟ, କେତେ ଆଏବା ବୋଲେ ତ ଆଏବା ନା, ତୁ ଆଏବା ବି ନି ଡାଉଟ୍, ବାକି ଆଏବାଟା ଆସିପାରେ। ହଁ। Attention please, train number 23587 Rourkela Koraput is cancelled. Attention please, गाड़ी नंबर 25876 कुछ समय पर आ रही है कि नहीं आ रही है, के जाने है। गाड़ी नंबर आ रही है, हाँ, आ रही है। ପଚରାସି ବୋ, କେତେବେଲେ ଆଏବା ଯେ? ହାଁ? ପଚର, ପଚର, ପଚରାସି ଟିକେ। ଆଜ୍ଞା? ଆଜ୍ଞା? କାଁ ହେଲା ବୋ? ଆଏବା ତ ଆଜ୍ଞା ରେଲ୍? ଗାଡ଼ି ଆଏବାଟା ଆଏବା, ବାକି ଆଜ୍ଞା। ଗାଡ଼ିରେ ଜମ୍ପ ମାରବାକେ ପଡ଼ବା, ନା ତ ବ୍ୟାଗଟା ଲଟକିବ ଆର୍ ଧରି କରି ଯିବ ପୁରା। ଲଟକି କରି ଯ ସମସ୍ତେ। ହେନ୍ତା ହେସି ଆଜ୍ଞା? ହେନ୍ତା ହେସି ନେ ବାବୁ। ଏ ବାପ। ହେନ୍ତା। ଏ ବା, ମରିଗଲୁ ସେ ବା। ହେନ୍ତା, ହେନ୍ତା ହେସି। ସୁନ୍ଦର, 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 ସୁନ୍ଦର। ପଟେଲ, ପଟେଲ, ପଟେଲ। ବାପରେ, ଝିଟପିଟି! କାଣା କରୁଛୁ ବା ଇଟା? ହେଁ? କାଣା ନ ସାର୍, ଟ୍ରେନ୍ଟା ଆସ୍ଲା ବେଲେ ଜମ୍ପ ମାରବାକେ ପଡ଼୍ସି। ତୁଇ କେନ୍ତା କରି ଜାନଲୁ ରେ ବାବୁ? ଶୁନୁଥିନି। ଯେ ଶୁନ୍ ତ, ତୋର୍ ଟିକିଟ୍, ଟିକିଟ୍। ଟିକିଟ୍ କାଣା ଆଜ୍ଞା? ଆମକୁ କାଁ ଟିକିଟ୍ ଲାଗ୍ବା? କେନ୍ ଟିମ୍ ଆଡ଼ୁ ଖେଲସୁ ଯେ ରେ ବୁଆ? ଆମର୍ ପଡ଼ାନ ଅଛେ ଟିମ୍। ତୋର୍ ପଡ଼ାରେ ଟିମ୍ ଅଛେ? ତୁଇ କେନ୍ ଆଡ଼ୁ ଖେଲସୁ? ଆମର୍ ପଡ଼ା ଆଡ଼ୁ ଖେଲସି। ତୁମର୍ ପଡ଼ା ଆଡ଼ୁ? ହଁ। ଖେଲ୍ ବାବଦ୍ କେ କାଣା ଜାନିଛୁ ତୁଇ? ଜାନିଛେଁ ଯେନ୍ଟା ଜାନବାର୍ କଥା। ଆପଣ କାଣା, ଆପଣ ତ ଟିକିଟ୍ କାଟବେ, ଆପଣ କାଣା ବଡ଼ ବଡ଼ କଥା କହୁଛନ୍, ହଁ? ବାଃ, ପିଟବୁ କାଁ ବୋ? ପିଟବୁ କାଁ? ତୁଇ ବଡ଼ା କ୍ରିକେଟରଟେ ବାଗର୍ ଲାଗୁଛେ ତ, ପଚର ଯେ ଦୁରା କହ ତ। ମୁଇଁ ଖାଲି ବ୍ୟାଟ୍ରେ ପିଟସି। ଇଟା କାଣା ପିନ୍ଧିଛୁ ରେ? ରେଜର ପାତି କେ ପିନ୍ଧିଛେ। ଇଟା ମୋର୍ ମା ଦେଇଥିଲେ। ଯାଏଁ ଗଲେ ଶୁଭ ହେସି ଆଜ୍ଞା। ଆପଣ କାଣା ଜାନବେ ଆଜ୍ଞା? ଆପଣ ତ ଗାଁରେ ରହିଲେ, ଇଟା ଗୁଟେ ଗାଁରେ ଇନ। ହଁ, ମୋର୍ ବଡ଼ା ସହରର ପିଲା ରେ। ଆଉ? ଇ ମତେ ଗାଁ ଦେଖଉଛେ। ମୁଇଁ ରେଲୱେ ଚାକରି କରସି, ବୁଝଲୁ କି ନି? ୟୋ, ୟୋ। ଓ ଦା, ଉଠ ଦା, ଟ୍ରେନ ଆଉଛେ। ଟ୍ରେନ ଆଇଲା ଯେ। ଟ୍ରେନ ଆଇଲାନ, ଉଠ ଦା। ଟ୍ରେନ ଆଇଲା। ଭିଡ଼ି ବୁଡ଼ା ହରେ, ଭିଡ଼ି ବୁଡ଼ା ହେଇଦିଅ। ଫିକି ହେବାକେ ପଡ଼ସି ପରେ। ବୁଆ, ବୁଆ। ଭିଡ଼ି ବୁଡ଼ା ହେଇଥ। ଫିକି ହେବାକେ ପଡ଼ବା ରେ ବାବୁ। ହାଁ? ଆଇଲାନ। ବେଗ ବୁଗା ବି ସବୁ ଧରି ଦୁଆ ଥୁ ଦା। ଆପଣ ଖସରୁନ୍ ଆଜ୍ଞା, ଟ୍ରେନ ଆସଲାନୁ, ମୁଇଁ ଇହାଦେ ଜମ୍ପ ମାରବାର ଅଛେ।